ତ ଫ୍ରେଣ୍ଡସ୍ ମାନେ, ଦେଖୁନ୍, ଇଟା ସୋମବାର ଦିନ ଭିଡିଓ ଥିଲା ଆଉ ସନ୍ଧ୍ୟା ବେଲର୍ ଟାଇମ୍ ଥିଲା। ଆମେ ପଲେଇଥିଲୁ ବନ୍ଧକେ, ଯେନ୍ତା କି ମୋର୍ ଭାଞ୍ଜିର ହଲ୍ଦି ଅଛେ ନି, ତ ଆମର୍ ଇଆଡ଼େ ତ ଡାଲ୍ ମେଟ୍ କରି ଯାଉଛୁଁ ବଲସନ୍, ବାକି ମୋର୍ ମା ଘର୍ ସାଇଡ୍, ଛତିଶଗଡ଼ ସାଇଡ୍ ବଲସନ୍ ପାନି ପଲଟେଇ ଯାଉଛୁଁ ବୋଲି। ତ ଆପଣଙ୍କର୍ ଆଡ଼େ କାଣା ବଲସନ୍ ଯେ କମେଣ୍ଟରେ ଟିକେ କହିଦେଇଥିବେ। ତାପରେ ଆମେ ଇନ ଗନସିଲୁ, ତାପରେ ଘରକେ ପଲେଇ ଆଇଲୁ। ଆଇଲୁ କି ମୋର୍ ଭାଞ୍ଜିକେ ଆନି ଗନସିମୁ। ତ ସବୁନୁ ପହେଲା ମୋର୍ ଡେଢ଼ ଶାଶ୍, ଯେନ୍ଟା କି ମୋର୍ ଭାଞ୍ଜିର ମା, ଗନସୁଛନ୍ ସାତ୍ ଥର୍, ସାତ୍ ଜନ୍ ସାତ୍ ସାତ୍ ଥର୍ ଗନସିସନ୍। ତାର୍ ପରେ ଏଇଟା ସମସ୍ତଙ୍କର ଫଟୋ ଖିଚା ଖିଚି ଚାଲିଛେ। ଆଉ ଆପଣମାନଙ୍କୁ ମୋର୍ ମିନିଟେ ବ୍ଲଗ୍, ମାନେ ମିନି ବ୍ଲଗ୍, ଛୋଟେ ବ୍ଲଗ୍ଟା ଆପଣମାନଙ୍କୁ ଭଲ୍ ଲାଗ୍ବା ତ ପ୍ଲିଜ୍ ଗୁଟେ ଲାଇକ୍, କମେଣ୍ଟ କରବେ। ଆଉ ହଲ୍ଦି ହେବା, ନଚା ଡେଗା ନାଇଁ ହେବା ତ ସବୁ ଫିକା ଏ ନା। ନଚା ଡେଗା ବି ହେଲା, ମସ୍ତ ଫଟୋ ବି ଖିଚାଲୁ, ବହୁତ ଏନ୍ଜୟ କଲୁ, ବହୁତ ମଜା ଲାଗଲା। କାଏଁ ଯେ କି ଇ ଦିନଟା ଆଉ ଫେର୍ ଫିରି କରି ନାଇଁ ଆସେ, ହେଥିଲାଗି ବହୁତ ଏନ୍ଜୟ କରିନେବାର୍ କଥା। କାଏଁ ଯେ ଦିନ ଫିରି କରି ନାଇଁ ଆସେ ବୁଆ, ସେ ଦିନ ମାନେ, ଏ କି ନି କହ? ତ ଆମର୍ ଇଆଡ଼େ ପରେ ନି, ଏନ୍ତା ହଲ୍ଦିକେ ପରେ ବାଭନ୍ ନାଇଁ ଲାଗେ ପରେ ବୁଆ। ଆମର୍ ଆଡ଼େ ତ ଲାଗ୍ସି ବାକି ଛତିଶଗଡ଼ ସାଇଡ୍। ତ ଇଟା କାଣା କରୁଛନ୍ କହେମି, ବନ୍ଧୁ ଯେନ୍ ପାଏନ୍ ଆନିଥିଲେ ନି ଗରୁନ, ଏଟାକେ ହଲ୍ଦି ହୁଲା କରି ସାରିଲା ପରେ ତାଙ୍କର୍ ଦେହେନ ଛିଟି ଦଉଛନ୍, ଭାଞ୍ଜି ଦେହେନ। ତାପରେ ହଲ୍ଦି ହେଲା ସମ୍ପନ୍ନ। ଆଜି ଯେତେ ଫଟୋ ଖିଚାବ ଖିଚୁଥ। ତାପରେ ମୁଇଁ ତ ପୁରା ପୁରି ଗୁଧାବାର୍ ତକ୍ ନାଇଁ ଥେଇ ଭାଞ୍ଜିକେ, ପଲେଇ ଆଇଲି। କାଏଁ ଯେ କି ଗୁଟେ ପାର୍ଟିରେ ଥିଲା, ମୋର୍ ହଜବେଣ୍ଡର ସାଙ୍ଗର ନା, ତାଙ୍କର୍ ମ୍ୟାରେଜ୍ ପାର୍ଟି ଥିଲା ବୋଲେ ଇନକେ ପଲେଇ ଆଇଲି। ସେନ ବି ଭୁଜି ଥିଲା, ବାକି ଦେଖ ହଲ୍ଦିଟା ହେତେ ଜରୁରୀ ନିସେ, ପାର୍ଟି ବେଶୀ ଜରୁରୀ, ହେଥିଲାଗି ଇନକେ ପଲେଇ ଆଇଲୁ। ଆଉ ଇନକେ ଆଇଲୁ କି ଖାନା ପିନା ସବୁ ସରି ଯାଇଥିଲାନ, ଟାଇମ୍ ହେଇଥିଲା 10 ବାଜିଥିଲାନ, ଆନି ଯିମୁ ଘରକେ, ଏନ୍ତା ଥିଲା ବ୍ଲଗ୍।